Hello everyone, welcome back to my YouTube channel Manjari Vlogs. Happy Chhadkhai ସମସ୍ତଙ୍କୁ। ତ ଯେନ୍ତା କି ଆପଣମାନେ ଜାନିଛନ୍, ଆଜି ହଉଛେ ଛାଡ଼ଖାଇ। ତ ଆମେ ପଲେଇ ଆସିଛୁଁ ଆମର୍ ଖେତ୍ ଆଡ଼କେ ଛାଡ଼ଖାଇ ସେଲିବ୍ରେଟ୍ କରବା ଲାଗି। ତ ଆଜି ଛାଡ଼ଖାଇରେ ଆମେ ଭାବୁଛୁଁ ଟିକେ ଚିକେନ୍ ପତ୍ରପୋଡ଼ା କର୍ମୁ ବୋଲିକିନା। ମାନେ ଆକ୍ଚୁଆଲି ଫାର୍ଷ୍ଟ ଟାଇମ୍ ବନାମୁ ନା, ତ ଟିକେ ପରା ଟ୍ରାଏ କର୍ମୁ, ହେବା କି କେନ୍ତା ଯେ ଦେଖମା। ଆଉ ଚିକେନ୍ କଷାଟା କରାହେବା ଆଜି। ତ ଆମର ଚୁଲିଟା ଲାଗିଗଲାନ, ନିଆଁଟା ଇନ ଲାଗିଗଲାନ, ଦେଖିପାରୁଥିବେ। ଏବେ ପୁରା ସବୁ ମାନେ ଭାତ, କିଛି ଜାଦା କିଛି ନାଇଁ, ଭାତ, ଡାଲି ଆଉ ଚିକେନ୍ ଏକା କର୍ମୁ। ତ ଚାଲନ୍, ଭିଡିଓକେ ଜଲଦି ସେ ଷ୍ଟାର୍ଟ କର୍ମା। ତ ଆମେ ନିକେ ଚିକେନ୍ କଷା ବନାମା ଆଉ ଚିକେନ୍ ପତ୍ରପୋଡ଼ା ବନାମା। ତ ମୁଇଁ ଏକା ସାଙ୍ଗେ ଏକା ମ୍ୟାରିନେଟ୍ କରିଦଉଛେ, ଫିର୍ କାଣା ଯେ ଆମେ ଚିକେନ୍ ଲାଗି ଫିର୍ ମାନେ କଷା ଫିର୍ ଅଲଗା କରିଦେମା, ଆଉ କାଣା ଯେ ପତ୍ରପୋଡ଼ାକେ ଅଲଗା କରିଦେମା। ତ ଏନ ବି ଟିକେ ଲୁଣ୍ ପକେଇ ଦେଇଥିମା ନା, ଯଦି ଆମେ ତ ଇଏ କର୍ମା ନା। ହଲ୍ଦି ଗୁଣ୍ଡ। ମିର୍ଚା ଗୁଣ୍ଡ। ଏଟା ହେଲା ଆମର୍ ଜିରା ଧନିଆ ଗୁଣ୍ଡ। ଏଟାକେ ଭଲସେ ମ୍ୟାରିନେଟ୍ କରିଦେମା। ଦହି ବି ଆନିଛେଁ, ଦହି ବି ଆମେ ଟିକେ ପକେଇଦେମା ଇନ। ବେସ୍, ଦହି ପଡ଼ିଗଲା ଆମର୍। ଏବେ ଏଟାକେ ଭଲସେ ମ୍ୟାରିନେଟ୍ କରିଦେମା। ତ ଚିକେନ୍ ଆମର୍ ମ୍ୟାରିନେଟ୍ ହେଇଗଲାନ। ଏବେ ପାଲି ହଉଛେ ଦନା ନାଇଁ ହେଲେ ଖଲି ବନାବାଟା, ଯେନ୍ଟା କି ବିଲକୁଲ ବି ମତେ ନେଇ ଆସେ କି ମୋର୍ ବହେନ୍କେ ବି ନେଇ ଆସେ। ତ ଇଟା ହଉଛେ ପଲସା ପତର୍, ଆଜି ପଲସା ପତର୍ରେ କର୍ମା। ତ ଟ୍ରାଏ କରସି ତ କେନ୍ତା ହେବା ଯେ, ଜଣା ତ ନେଇ ନା ମତେ। ଚେଷ୍ଟା କରୁଁ ବନବା କି ନାଇଁ ଯେ, ଯେନ୍ତା ବି ବନବା ବନେଇଦେମା ଆଉ। ଆମେ ଆକ୍ଚୁଆଲି ଘରୁ ଆମେ ଭାବୁଥିଲୁ କଦଲୀ ପତର୍ ନେଇକିନା ଆସ୍ମୁ, ବାକି କଦଲୀ ପତର୍ ଆନବା ଲାଗି ନା ଭୁଲି ଗଲୁ। କଦଲୀ ପତର୍ ହେଇଥିଲେ ମସ୍ତ ତାକେ ପୁରା ସୂତା ବୁତାରେ ଗୁଡ଼େଇକିନା କି ଯେନ୍ତା ବି ବାନ୍ଧି ବୁନ୍ଧାକିନା କରିଦେଇଥିତୁ। ମତେ ତ ଡାଉଟ୍ ଲାଗଲା ନା ହେବା କି ନାଇଁ ଯେ ଆଜି। କମେଡି ଲାଗୁଛେ। ତ ସିଆଡ଼େ ପୁରା ପ୍ରୋସେସିଂ ଚାଲିଛେ ଆମର୍ ହେଲା ପତ୍ରପୋଡ଼ା ଲାଗି। ଆଉ ମୁଇଁ ବନେଇଛେଁ ଖଲି ଆଉ ଦନା, ଦେଖଉଛେଁ। ହସବେ ନାଇଁ ଆପଣମାନେ ହେଲା। ବାଃ, କେତେ ସୁନ୍ଦର! ଏନ ଅବଶ୍ୟ ନେଇ ଖାଉ, ଆମେ ଖଲି ଦନା ନେଇକିନା ଆସିଛୁଁ, ବସ୍ ପୁଡ଼ାବା ଲାଗି ନିକେ ମୁଇଁ ଟିକେ ଷ୍ଟାର୍ଟିଂ କରୁଥିଲି ହେଲା। ଦେଖୁନ୍, ଦେଖୁନ୍। କମେଣ୍ଟରେ ନିଶ୍ଚୟ ଜଣାବେ କେନ୍ତା ହେଇଛେ ଯେ। ଭଲ୍ ଏକା ହେଇଛେ। ବାଃ, ବାଃ, ବାଃ! ଦେଖୁନ୍, ଦେଖୁନ୍, କେତେ ସୁନ୍ଦର, ମସ୍ତ ପୁରା। ତ ହେଇଗଲା କମେଡି ବହୁତ। ଏବେ ଆମେ ପୁରା ପ୍ରିପାରେସନ୍ କରିଦେମା। ଇନ ସବୁ ଗୁଡ଼ାଗୁଡ଼ି କରିଦେଇକିନା ତାପରେ ଅଙ୍ଗରାରେ ପକେଇଦେମା। ଆମର ଏତ୍କି ସୁନ୍ଦର ସୁନ୍ଦର ଖଲି ଦନା ତ ବନି ଯାଇଛେ। ଏବେ ଇନ ପକାମା ଆମେ ଆମର୍ ମ୍ୟାରିନେଟେଡ୍ ବାଲା ଚିକେନ୍। ବେଶୀ ନାଇଁ, ଟିକେ ପରା ଏକା କର୍ମା। କାଏଁଯେ କି ଫାର୍ଷ୍ଟ ଟାଇମ୍ ବନଉଛୁଁ ନା, ଯଦି ଅଧିକା କରିଦେମା ବେଲେ ଫେର୍ ଯଦି ଇଏ ହେଇଯିବା ବେଲେ, ହେଥିର୍ ଲାଗି କମ୍ ଏକା, ଖାଲି ମାଂସ ମାଂସ ପିସ୍ ନେମା। ହେତ୍କି ହେବା ନା କେ ପିଲେ, ଦେଖ ତ। ହେଇଯିବା। ହେବା ନା ତ? ଟିକେ ପରା କରିଥୁନେ ସେ କେଁ। ଖରାପ ହେଇଗଲେ ଫିର୍ ଗଲା। ହେଇଗଲା। ଇନ ଫିର୍ ଢାବି ଦେମା ଆମର୍ ଗୁଟେ ପତର୍। ହେଲା, ଗୁଟେ ପତର୍ କାଣା, ବେଶୀ ସାରା ଦେଇଦେମା। ଜଣା ତ ନାଇଁ ନା ଆମକୁ କେନ୍ତା କରନା କରବାଟା। ସୂତା କାଟଲ କେରେ ପିଲେ? ଏଟା ତ ହେଇଗଲା। ଏଟାକେ ଏବେ ଭଲସେ ପୁରା କାଣା ଯେ ପୁରା ବାନ୍ଧିଦେମା ଆରୁ। ଏଟା ତ ହେଇଗଲା ଆମର ଏବେ। ଏଟାକେ ଟିକେ ଜଲ୍ଦି ଜଲ୍ଦି ସୂତାରେ ଗୁଡ଼େଇ ଦେମା ଆରୁ ଭଲସେ। ହେଇଗଲା। ତାକେ ଆହୁରି ଫେର୍ ଆମେ ବାନ୍ଧିଦେମା। ତ ଆମର୍ ପୋଟଲି ହେଇଗଲା ଏବେ ରେଡି। ତ ଆଉ ଆମର୍ ଅଙ୍ଗ୍ରା ବି ଏଇଟା ଦେଖିପାରୁଥିବେ ହେଇଗଲାନ। ଏବେ ଚାଲନ୍ ଏଟାକେ ଜଲ୍ଦି ଜଲ୍ଦି ପକେଇଦେମା ଆଉ ଫେର୍ ଟେଷ୍ଟ କର୍ମା ଯେ କେନ୍ତା ଲାଗ୍ବା। ପନି ପନି ତଲ୍ ଆଡ଼େ ଲାଗି ଲାଗି ଚଲବା ନ। କିଛି ନାଇଁ। ଏଟା ଚିଗଲି ଗଲା। ହଏ, ହଏ, ହଏ। ଆରେ, ଆରେ, ଆରେ। ପତ୍ର ପୋଡ଼ା ଚାଲିଛେ, ଆଉ ଇଆଡ଼େ ଆମର୍ ଚିକେନ୍ କଷା ରେସିପି ଚାଲିଛେ ପୁରା। ଚେକ୍ କରି ଦେଖୁଁ ଏବେ କେନ୍ତା ହେଲା ଯେ। ହେଇଥିବା ନା ତ ଏନ୍ତା ଲାଗୁଛେ। ବାସ୍ନା ତ ବଢ଼ିଆ ଆସୁଛେ, ଦେଖୁଁ। ଛାର୍ ମନ ଲାଗିଛି ନାଇଁ ତ ପୁଡ଼ଲାଟା। ବାସ୍ନା ତ ମସ୍ତ ଆସୁଛେ ବାକି। ସିଝିଛି ତ ପୁରା ଲାଗୁଛେ। ବଢ଼ିଆ ବାସ୍ନା ଆସୁଛି ନା? ସିଝିଛେ, ଭଲ୍ ଲାଗୁଛେ। ଗରମ ଅଛେ, ଗରମ ଗରମ। ବଢ଼ିଆ ଲାଗୁଛେ, ବଢ଼ିଆ ଲାଗୁଛେ। ଗରମ ଅଛେ। ନେ। ମସ୍ତ ସିଝିଛେ ହେଲା, ଭଲ୍ ଲାଗୁଛେ। ଇନ ଆଉ ଗୁଟେ କାଣା ଲାଗୁଛେ କହବେ କେଁ ହେଲା? ଅଣ୍ଡା ପକା ହେଇଛେ ଏନ୍ତା ଲାଗୁଛେ ନା? ମତେ କେଁ ଜାନି ଅଣ୍ଡାର ଫ୍ଲେଭର ଆସୁଛେ, ବାକି ଆମେ ଇନ ଅଣ୍ଡା ଆଡ୍ ନାଇଁ କରି। ବାକି ନା ମତେ କାଁ ଯେ ସେ ଅଣ୍ଡାର ଫ୍ଲେଭରଟା ଆସୁଛେ ପୁରା। ମାନେ ଏନ୍ତା ଲାଗୁଛେ ଯେନ୍ତା କି ମେ ବି ପତର ଲାଗି ହେଇଥାଇପାରେ। ପତରର ଫ୍ଲେଭର ବି ନା, ହଁ, ଆକ୍ଚୁଆଲି ପତର, ସେ ପଲସା ପତର ଲାଗି ହିଁ ପୁରା ଗୋଟେ ଅଣ୍ଡା ବାଲା ଏଇଟା ଆସୁଛି। ମସ୍ତ ଲାଗୁଛେ। ଖାଅ ରେ। ଆମର୍ ଚିକେନ୍ ବି ମାନେ ପୁରା ରେଡି ହେଇଗଲାନ। ତ ଚାଲନ୍ ଏବେ ଖାନା ଷ୍ଟାର୍ଟ କର୍ମା। ତ ଖାନା ଆମର୍ ପୁରା ରେଡି ହେଇଗଲାନ। ଏଟା ହେଲା ଆମର୍ ଚିକେନ୍, ଦହି, ଡାଲି, ଭାତ। ଆଉ ଏବେ ଖାଏମା। ଆଉ ପତର ପୋଡ଼ା ତ ଦେଖଲି, ମୁଇଁ ତ କହେଲି ଏକା ଆପଣ ମାନକେ ଭଲ୍ ହେଇଛେ ବୋଲିକିନା। ବାକି ଫାର୍ଷ୍ଟ ଟାଇମ୍ ବନାଲୁ ନା, ତ ହେଥିର୍ ଲାଗି ଟିକେ ନ ଜଷ୍ଟ ବନାଲୁ। ଯଦି ବେଶୀ ବନେଇଥିତୁ ଫେର୍ ଉପର୍ ନିଚେ ହେଇଯାଇଥିତା, ଭଲ୍ ନାଇଁ ଲାଗିଥିତା ବେଲେ ପୁରା ଚିକେନ୍ ବେକାର ହେଇଯାଇଥିତା। ତ ଚିକେନ୍ କଷା ଯେନ୍ ବନା ହେଇଛେ, ମୁଇଁ ଟେଷ୍ଟ କରିକିନା ବତାବି ଯେ କେନ୍ତା ଲାଗୁଛେ, ମୋର୍ ବହେନ୍ ବନେଇଛେ। ତ ମୁଇଁ ଚିକେନ୍ ଏବେ ଖାଇକିନା ବତଉଛେଁ। ଭଲ୍ ଲାଗୁଛେ। ମଜା ଆସିଗଲା, ବଢ଼ିଆ ଲାଗୁଛେ, ଭଲ୍ ବନେଇଛୁ। ପୁରା ଖୁସି ହେଇଯାଉଛି। କେନ୍ ଗାନା ହେଟା? ହେଇଛି ମାନେ। ନା ଖାଉଛୁ ନା ଆରେ। ଖାଲି ପତର ପୋଡ଼ା ଗୁଟେ ଦିନ ବନାମା। ଆଉ ଏଇଟା ତ ଭଲ୍ ଲାଗଲା। କାଲକେ ଫେର୍ ଆସ୍ମା। ଏଦିକେ। କେନ୍? ଜଙ୍ଗଲ। କାଲକେ ଜଙ୍ଗଲ ଚଢ଼ମା? ହେବା ଯେ ଚଲଲେ ଫେର୍। ହଉ, ଠିକ୍ ଅଛେ। କିଏ କିଏ ଆସ୍ମା? ଆମେ ନ କିଏ କିଏ ମାନେ। ତମେ ତ ଚଢ଼ିଛ ନା କେତେ, ଭଲ୍ ଦିଶୁଛି କେତେ ଉପରୁ ପୁରା ମସ୍ତ। ଖରିଆର ଦିଶୁଛି କେଁ? ବୋର୍ଡେନ ବୋର୍ଡେନ ଦିଶୁଥିବା। ଚଢ଼ମା ଏନ୍ତା ହେଲେ। ପୁରା ସାମାନ ବି ସବୁ ଧୁଇ ମାଜିକିନା ପ୍ୟାକ୍ କରିଦେଲୁନ। ଆଉ ଇ ପାଖେ ଏକା ନା ଆମର୍ ଜାମ୍ ବଗିଚା ଅଛେ, ଜାମ୍ ଅଛେ, ମସ୍ତ ଜାମ୍ ଫଲିଛେ, ଜାମ୍ ଖାଏମା ଟିକେ। କେନ୍ ଗାନା? ଚୁନି ବଗର୍ତ୍ତିର ଫ୍ୟାନ୍, ଦଣ୍ଡ ନାୟିକା। ଗା ବାବୁ, ଗା। ଗା ଗୋ। ଜାନଛି, ଜାନଛି। କରେ ବାବୁ। ନାଇଁ ଜାନ। ନାଇଁ, ଅକ୍ଷ କହୁଛି, ମୋ ଚେହେରାରେ ଅଛେ ଗୋ ଯାଦୁ। ଭାଇ, ତୋର ଚେହେରା ଟିକେ ଦେଖା। ଦେଖୁ ଟିକେ। ଇ ଚେହେରାରେ ଅଛେ ପୁରା ଯାଦୁ ହେଲା। ତ ଆମର୍ ଆଜିର ଛାଡ଼ଖାଇ ଭ୍ଲଗ୍ ତ ଦେଖଲେ ଆପଣମାନେ ହେଲା। ଆଉ ପତରପୋଡ଼ା କରିଥିନୁ, ଚିକେନ୍ ପତରପୋଡ଼ା ଟିକେ ନକା କରିଥିନୁ, ଯେନ୍ଟା କି ବହୁତ ହି ଜାଦା ଟେଷ୍ଟି ଆସିଥିଲା। ତ ନେକ୍ସଟ ଆମେ ପୁରା ମାନେ ଟିକେ ଜାଦା କ୍ୱାଣ୍ଟିଟିରେ ଚିକେନ୍ ପତରପୋଡ଼ା ବନାମୁ ବୋଲିକିନା ଭାବିଛୁଁ, କେନ୍ତା ହେବା ଦେଖମା। ଆଉ ମୋର୍ ପଛଆଡ଼େ ଯେନ୍ ଛୋଟିଆ ଜଙ୍ଗଲ ଦେଖାଯାଉଛେ, ଦେଖାଯାଉଛେ ଛୋଟ, ବଟ୍ ଏତେ ବି ଛୋଟ ନୁହେଁ ସେ ହେଲା। କାଲକେ ମାନେ ନେକ୍ସଟ ଭ୍ଲଗ୍‌ଟା ଜଙ୍ଗଲ ଟ୍ରେକିଂ ବାଲା ଭ୍ଲଗ୍ ଆସବା ହେଲା। ଇ ଜଙ୍ଗଲରେ ନା କହେସନ୍ ଭାଲୁ ଅଛେ ବୋଲିକିନା ହେଲା। ତ କାଣା ଯେ କେତେ ଦୂର ସତ୍ କେତେ ଦୂର ମିଛ୍ ନେଇ ତ ଜାନୁ ହେଲା। ତ ଫିର୍ ନିକେ କାଣା ଯେ ଭେଟ୍ ହେମା ନେକ୍ସଟ ଭିଡିଓରେ ହେଲା। ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରବା। ତ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବେ। ତ ଫିର୍ ଭେଟ୍ ହେମା ନେକ୍ସଟ ଭିଡିଓରେ। ଟାଟା, ଟେକ୍ କେୟାର, ବାଏ ବାଏ।